ଯାଉଛେ, ରାସ୍ତାରେ ଆକ୍ସିଡେଣ୍ଟ ହେଇଗଲା ଆଉ ସେ ବ୍ୟକ୍ତିକେ ମେଡିକାଲ ହେଲ୍ପ 5000 ଟଙ୍କାରୁ ନେଇକି 1 ଲକ୍ଷ ଟଙ୍କା ପର୍ଯ୍ୟନ୍ତ ମେଡିକାଲ ହେଲ୍ପ ମିଲୁଛେ, ନାଇଁ? ଇ ସାରା total benefits Odisha State Labour Cooperative Society ଆମକେ ଦିଲାବା ଲାଗି ଯାଉଛେ, ଯେ କି ଅଲରେଡି ଇ 2014ରୁ ଇ successfully Odisha State Labour Cooperative Society run କରୁଛେ। 2021ରୁ ଅଲ୍ ଇନ୍ ଅଲ୍ ପ୍ରଡକ୍ଟକେ ନେଇକି ଇ ମାର୍କେଟରେ କାମ କରବାର ଚାଲୁ କରଲା। ପହଲା ତ ଓଡ଼ିଶାରେ ଚାଲୁ କରଲା, ଏବେ ଅଲ୍ ଇଣ୍ଡିଆ, ଇଣ୍ଡିଆ ନୁହେଁ, ଇଣ୍ଡିଆ ବାହାରେ ବି, ଇଣ୍ଟରନ୍ୟାସନାଲ ବି ହେଇସାରଲାନ। ଆମେ ଏତେ ବଡ଼ ଅର୍ଗାନାଇଜେସନ ସାଙ୍ଗେ ଆମେ ଗୋଟେ ପୋଷ୍ଟରେ ଆମେ କାମ କରବା ଲାଗି ଯାଉଛୁ। ଆଉ ମୁଇଁ ସବୁ ସୁନ୍ଦରଗଡ଼ର ଅଲ୍ ଏମ୍ପ୍ଲୟୀକେ ମୁଇଁ ବଧାଇ ଦେବା ଲାଗି ଚାହିଁବି କି ସେମାନକେ ଗୋଟେ ବହୁତ ବଢ଼ିଆ ପୋଷ୍ଟ ମିଳିଛେ। ସେ ପୋଷ୍ଟର, କୁହାଯାଏସି ନା, ତାର ମର୍ଯ୍ୟାଦା ଆମେ ରଖବା ଲାଗି କୋଶିଶ କରବା, ନାଇଁ କେଁ? ଯେନ୍ତା ଦ୍ୱାରା କାଣା ହଉଛେ, ଆମ୍ ପବ୍ଲିକକେ ବେନିଫିଟ୍ସ ତ ଦିଲାମା ଦିଲାମା, ତାର ବାହାରେ ଆପଣମାନଙ୍କର ଲାଗି ଗୋଟେ ବହୁତ ବଡ଼ ଡେଜିଗ୍ନେସନ ମିଲୁଛେ, ଗୋଟେ ପୋଷ୍ଟ ମିଲୁଛେ, ଯେନ୍ ପୋଷ୍ଟକେ ନେଇକି ଆମେ କିଛି ବେହତର ନିଜେ ନିଜର ଲାଗି ଗୋଟେ କ୍ୟାରିୟର ଅପରଚ୍ୟୁନିଟି ବନେଇ ପାରମା ସମାଜର ସେବା କରିକି, ନାଇଁ? ତ ସମାଜର ଯଦି ଆମେ ସେବା କରୁଛୁ ହେଲେ ନୋ ଡାଉଟ କୁହାଯାଏସି କି ଯିଏ ଆମ୍ ପବ୍ଲିକ ଆଣ୍ଡ ଲେବର କ୍ଲାସର ଲୋକମାନଙ୍କର ସେବା ଯେନ୍ ମାନେ କରସନ୍, ଯେନ୍ ମାନେ ଆମ୍ ଇନସାନର ସେବା କରସନ୍, ତା ଲାଗି ତ ପୁରୀ ଦୁନିଆ ଉପର ବାଲା ଭଗବାନ, ଗଡ, ଅଲ୍ଲାହ, ଜିସସ୍ ସଭେ ସପୋର୍ଟ କରସନ୍, ଠିକ୍ ହେ? ତ ଆମର ସେକ୍ରେଟାରୀ ସାର୍ ଅଲରେଡି ଆସିଗଲେନ, ଠିକ୍ ଅଛେ। ମୁଇଁ ଫିର୍ ସେ ଯେନ୍ ସାର୍ଙ୍କର ମାଧ୍ୟମରେ ଆଜି ଆମେ ତ ସାର୍କେ ୱେଲକମ୍ କରବା ଲାଗି ଜୋରଦାର କ୍ଲାପିଂ, ଆଉ ଛିଡ଼ା ହେଇଯିବ, ଆମର ସେକ୍ରେଟାରୀ ସାର୍କେ ୱେଲକମ୍ କରମା, ଯାହାଙ୍କର ବହୁତ ବଡ଼ ସୋଚ ମାଧ୍ୟମରେ, ବହୁତ ବଡ଼ ସୋଚ ମାଧ୍ୟମରେ ଆଜି ଏତେ ବଡ଼ ଅଲ୍ ଇଣ୍ଡିଆରେ ଗୋଟେ ଏମ୍ପ୍ଲୟମେଣ୍ଟ କ୍ରିଏଟ୍ କରାଯାଉଛି, ଯେନ୍ତା ଦ୍ୱାରା ବହୁତ ଲୋକ ବେନିଫିଟେଡ୍ ଆଣ୍ଡ ଲେବର କ୍ଲାସର ଲୋକମାନେ ବି ବେନିଫିଟେଡ୍ ହେବା ଲାଗି ଯାଉଛି। ତ ଏଠୁ ମୁଇଁ ମୋର ବକ୍ତବ୍ୟ ଏଠୁ ମୁଇଁ ମୋର ଖତମ କରବା ଲାଗି ଚାହିଁବି। ଏଠୁ ଆଗେ ଲାଗି ମୁଇଁ ବସନ୍ତ ମହାମଲ ସାର୍କେ କହିବି ଯେ ଆଗେ ପରିଚାଳନା କର।